ଆମେ ଇଟା ପାତଲଘଣ୍ଟା ତୁଲୁଛୁଁ, କେନ୍ତା ସୁନ୍ଦର ଫଲିଛେ ଯେ ଦେଖ, ପୁରା ବହୁତ ଫଲିଛେ। ଆଉ ପିକନିକ୍ ଯିବାର୍ ଲାଗି ପାତଲଘଣ୍ଟା ଇଟା କେତେଟେ ହେଇଛେ ଯେ ଦେଖ, ଆମର୍ ପିକନିକ୍ ନୁ ଫେର୍ ଅଗଲି ଯିବା। ପାତଲଘଣ୍ଟା ତୁଲି ସାରଲା ବାଦ୍ ଇଟା ବାଇଗନ୍ ତୁଲୁଛେ। ଆଉ ପିକନିକ୍ ଯିବାର୍ ଲାଗି ତୁନ୍ ଶାଗ୍ ସବୁ ଇଟା ଘରେ ନ ବାହାରି ଗଲା, କିଛି ଘିନିକେ ନି ପଡ଼ଲା। ଟିକେ ଟିକେ ଜଗେଇଥିଲେ ଘିନିକେ ନି ପଡ଼େ। ଇନ ବି ଅଛେ। ଦେଖ, ମୂଲା କେତେ ସୁନ୍ଦର ହେଇଛେ ଯେ। ଆଉ ଇଟା ଏଖେନ୍ ମୂଲା ଘିଚୁଛେଁ ଯେ ଦେଖ, ଭଙ୍ଗେଇ ଦେଲାନ। ଘରେ ତ ଇଟା ଜୁଗରା ଜୁଗରି ହେଇଗଲାନ हमर ସକାଲୁ ସକାଲୁ। ରଖିଦେମା। ହଁ, ଦେଖ, ଏନ୍ତା କରିଦେ ତ। ତ ଇଟା ଦେଖ, ଆମେ ଇନେ ଅଟକିଛୁଁ, ଆଉ ତାର ହେୟାର ଷ୍ଟାଇଲ ଦେଖ। ଇଟା ସଭେ ଟିକେ ଇନେ ଅଟକିଛୁଁ, ସେମାନେ ତ କାଏଁ କଲେ ଯେ ଏଖେନ୍ ତକ୍ ନୁହେଁ ଆସନ୍, ବହୁତ ଲେଟ୍ ହେଇଗଲାନ। ଇଟା ଦେଖ, ଆମେ ଲେଟ୍ ଥି ତ ପହଞ୍ଚିଛୁଁ, ଫେର୍ ଜାଗା ନି ପାଇବାର, କେତେ ଭିଡ଼ ପୁରା ସବୁଦି। ଏଇଟା ଗୁଟେ ଜାଗା ପାଇଛୁଁ, ସଫା ସୁତର କରମୁ। ଇଟା ଦେଖ କେନ୍ତା ପାଏନ୍ ଆନଛନ୍ ଯେ। ରମ୍ପା ଲୁଗାନେ କିଏ କିଏ ଇ ନଲକୁଆଁ ଥି ପାଏନ୍ ମାରିଛ ଯେ କମେଣ୍ଟ କରବ। ଗଜବ୍ ନଲକୁଆଁଟେ ଥିଲା ବାକି। ତ ଏଛେନ୍ ଇଟା ପକୋଡ଼ା ଛାନବାର୍ ଷ୍ଟାର୍ଟ କରୁଛି। ପକୋଡ଼ା ଛାନୁଛେ ଇଟା ମୋର୍ ଭାଇଏ। ଆଉ ମହାରାଜ କହେଲେ ଇଟା ପକୋଡ଼ା ଥି ଆଉ ଟିକେ ପାଉଡର ଦିଅ କହେଲେ ବେଲେ ଫେର୍ ଆଉ ଟିକେ ମିକ୍ସ କରୁଛନ୍। ତ ଇଟା ଦେଖ, ମତେ କହି କହି ଭିଡିଓ ବନାଅ କହୁଛନ୍, ବେଲେ ମୁଇଁ ହଁ ହଁ କହୁଛେଁ କହେଲି। ଆଉ ଇଟା କହି କହି ଭିଡିଓ ବନଉଥିଲି ଯେ କାଁ କରବ, ସବୁ ଭିଡିଓ ଥି ତ ବକ୍ସର ସାଉଣ୍ଡ ଆଉଛେ ବେଲେ କପିରାଇଟ୍ ପଲେଇ ଆଉଛେ। ତ ଇନେ କେତେ ବଢ଼ିଆ ଡାନ୍ସ କରୁଥିଲେ ବେଲେ ଆମେ ଇଟା ଟିକେ ବୁଲି ବାହାରି ଗଲୁଁ। ସବୁଥି ଟିକେ ବୁଲା କିନ୍ଦରା କରୁଥିଲୁଁ, ଦେଖୁଥିଲୁଁ। ଆଉ ଇନେ ତୁନ୍ ଶାଗ୍ ବି କଟା କୁଟି ଚଲିଛେ ଆମର୍। ରନ୍ଧା ବଢ଼ା ନୁହେଁ ସାରେ ଆଉ ଆମେ ବୁଲି ଦଉଥିଲୁଁ, ଆମକେ ଗାଲି କରୁଥିଲେ। ତାର୍ ପରେ ଇଟା ଆମେ ସଭେ କଥା ଲାଗି ଲାଗି ତୁନ୍ ଶାଗ୍ କଟା କୁଟି କରୁଥିଲୁଁ, ଆଉ ଟିକେ ମସ୍ତି ବି ହଉଥିଲା ଇନ। ତ ଇନେ ସବୁ ରନ୍ଧାବଢ଼ା ସରିଯାଇଥିଲାନ, ଆଉ ଇଟା ଲାଷ୍ଟକେ ପାପଡ଼ ଟିକେ ଛାନଲୁ, ଆଉ ସଲାଡ୍ କଟା ହେଲା। ତାର୍ ପରେ ହାମକେ ହରବରଉଥିଲେ, ଚଲ ଚଲ ସଭେ ବସୁଁ, ଖାଉଁ ଜଲଦି କହୁଥିଲେ। ତ ଇନେ ଆମେ ଖାଇ ପିଇ ବସିଯିମୁ ଏଛେନ୍। ତ ସବୁ ରନ୍ଧାବଢ଼ା ସରିଥିଲା ଆଉ ଆମେ ଏତେ ଜିନିଷ୍ ବନେଇଥିଲୁ ଇଟା। ତ ଇଟା हमर खाना पीना ସବୁ ରେଡି ହେଇଗଲା। ଦେଖ, ଆମେ କେତେ ଜିନିଷ୍ ବନେଇଛୁ ଯେ। ଆଉ ଇଟା ଖାଇ ବସୁଛୁଁ ଏଖେନ୍। 12 ବଜେ ତ ରନ୍ଧାବଢ଼ା ଷ୍ଟାର୍ଟ କରିଛୁଁ, ବେଲେ ଲେଟ୍ ନି ହେବା କେଁ। ଆଉ ନିନି ଶୁଇ ପଡ଼ଲା। ଏଇଟା ବଢ଼ା ବଢ଼ି କରୁଛୁଁ, 4 ବଜି ଗଲାନ। ଇଟା ଦେଖ, ଇଟା ଇ ଦୁଇ ଜଣକେ ଛୁଆ ଧରି ଆଇଛୁ। ଇଟା ଛୁଆ ଧରି ଆଇଛୁ ଇ ଦୁଇ ଜଣକେ। ବାକି ବଢ଼ିଆ ଧ୍ୟାନ ରଖଲେ, ଖୁଏଇ ପିଏଇ କରି ମସ୍ତ ଖୁଏଇ ଦେଲେ ବି। ବାକି ଟିକେ ଲେଟ୍ ହେଇଗଲା ଯେ କାଁ କର୍ମା, ଲେଟ୍ ଆଉ ନି ହେବା କେଁ ଭୁଜି ଏ। ତ ଆମେ ଇଟା ଖାଇ ବସଲୁ, ବସିଗଲୁ ସଭେ ଖାଇ। ଏଇଟା ଆମେ ରମ୍ପା ଲୁଗା ଆଇଥିଲୁ ପିକନିକ୍ ସ୍ପଟ୍, କେତେ ବଢ଼ିଆ ଅଛେ ପୁରା। ତ ଦେଖ, ଇଟା ଆମେ ଯୁଗରେ ଯୁଗରା କରି ରେଡ଼ି ହେଇଯାଇଥିଲୁ ନ ଘର୍ ଯିବାର୍ ଲାଗି। ଆଉ ବେଲ୍ ବି ବୁଡ଼ି ଯାଇଥିଲା ନ। ଗାଡ଼ି ବି କରିଥିଲେ ହେଇଥିତା ଯେ, କାଁ କରବ, ମତେ ତ ବାନ୍ତି ଲାଗ୍ସି। ହେତେ ଦୂର୍ ପହଞ୍ଚୁନ୍ ପହଞ୍ଚୁନ୍ ପୁରା ହାଲତ୍ ଢିଲା ହେଇଯିବା। ଆଉ ଯାହାକେ ବାନ୍ତି ଲାଗ୍ସି ସେ ନ ଜାନବା ରେ ବୁଆ, ଗାଡ଼ି ଥି ଗଲେ କେନ୍ତା ଲାଗ୍ସି ଯେ। ଆସ୍ବାର୍ ବେଲ୍କେ ଦେଖ କେନ୍ତା ମୁଡ଼୍ କାନ୍ କେନ୍ତା ଦିଶି ଯାଉଛେ ଯେ ପୁରା। ଆଉ ଇନେ ହାଏ କହିଦିଅ କହୁଛେଁ ବେଲେ ଇଟା ହାଏ କହୁଛନ୍।